ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। କାଏଲ୍‌କା ଯେନ୍ ଭିଡ଼ିଓ ଦେଇଥିଲି, ସେଟା ବେଶୀ ଲମ୍ବା ହେଇଯିବା ବୋଲିକିରି ନିକେଁ ଇଟା ଗୁଟେ ପାର୍ଟ ଫେର୍ କରିକରି ଦଉଛେଁ। ଇଟା ଦେଖୁନ୍, ଯଉଛୁଁ ଆର୍ ଇଟା ପହଞ୍ଚି ଗଲୁଁ ସେ ଜାଗାକେ, ସାନ୍ଟିକାର ମନ୍ଦିର୍‌କେ। ଇଠାନେ ସେ ମୋର୍ କାକାର୍ ଝି କରୁଛେ ଇଟା ରୁଦ୍ରାଭିଷେକ ଜଲସେଇ ବେଲେ ଇଟା ସବୁ ଲୋକବାକ୍ ଯେନ୍ ଡାକିଛେ ଯେ ଇ ଜାଗାକେ ଆମେ ଇଟା ପହଞ୍ଚିଲୁଁ ଏହେଦେ। ଆର୍ ଦେଖୁନ୍, ମନ୍ଦିର୍ କେତେ ସୁନ୍ଦର୍ ହେଇଛେ ପୁରା। ଆର୍ ଇନର୍ ମନ୍ଦିର୍ ତ ପୁରା ଫେମସ୍ ଏ ଇଟା, ଲିଙ୍ଗଫୁଟା ମନ୍ଦିର୍ ଏ। ଇ ଦେଖୁନ୍, ନୂଆ ନୂଆ କରି ହେଟା ମାନେ ହେଇଛେ କେହେଲେ ମଣ୍ଡପ ବାଗିର୍ ଲାଗୁଛେ। ଆରୁ ଇଟା ଫେର୍ ଆଇସିଥିଲେ ନ ଅଧା ଲୋକ୍, ଆର୍ ଅଧା ଲୋକ୍ ନି ବି ଆସିଥେଇତେଲ୍, ପାଖର୍ ଆଖର୍ ଲୋକ୍। ଆମେ ତ ପୁରା ଇଟା ବାଜିଗଲା କେତେକା, 1 ବାଜିଗଲା ଆମେ ପହଞ୍ଚୁନ୍ ପହଞ୍ଚୁନ୍। ଇନେ ଫେର୍ ଦେଖୁନ୍, ଇଟା ହନୁମାନ ମନ୍ଦିର୍ ହେଇଛେ ହେଟା। ଆରୁ ଇଟା ସେ ଆମର୍ ସୀମାର୍ ଝି ଆରୁ ତାର୍ ହଜବେଣ୍ଡ କରି ହେଟା, ଆର୍ ମୋର୍ ମା ବି ହେଟା ଆଇସଛେ, ତାର୍ ପରେ ମୋର୍ ନାନୀ ବି ଆଇସଛେ। ହେନ୍ତା କରି ସଭେ ଆଇସଛୁଁ। ଇଟା ଆମର୍ ସୁମିତି ଯାଇଛେ, ସୀମା, ସବ୍ ଯାଇଛୁଁ ହେଟା। ଦେଖୁନ୍, ଭିଡ଼ିଓକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆର୍ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦବେଇ ଦେବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ଟିକେ ସେୟାର କରିଦେବେ ଆରୁ କମେଣ୍ଟ ଗୁଟେ ଗୁଟେ କରବେ। ଇଟା ଦେଖୁନ୍, କେତେ ସୁନ୍ଦର୍ ହେଇଛେ ଯେ ମନ୍ଦିର୍ ପୁରା। ସବୁଆଡ଼େ ହେଟା ବୁଲି ବୁଲି ଘେ ଦେଖଲୁଁ ହେଟା। ଆମେ ତ ନି ଯାଇଥାଇ, ମୁଇଁ ତ ନି ଯାଇଥାଇ କେଭେ ଇ ଜାଗାକେ। ଆର୍ ଇ ରୁଦ୍ରାଭିଷେକ୍ ତ ଗୁର୍ଦୁ ଟାଇମ୍ ଲାଗ୍ସି ପୁରା। ଇଟା ଦେଖୁନ୍, 1 ବାଜଲାନ ହେଟା। ଆର୍ ଟିକେ ଲେଟ୍ କେ ବି ଇଟା କରିଛନ୍, ଯେନ୍ କହିଥିଲି ଗଲା ଭିଡ଼ିଓରେ, ଆମର୍ ମିନତୀର ଯେନ୍ ତାର୍ ଦାଦା ଖରାପ୍ ହେଇଗଲା ବେଲେ ସେ ଘରେ ଏଁ କୁଙ୍କା ଛିଲା ଆର୍ ଯାଇଛେ ବେଲେ ଟିକେ ଲେଟ୍ ହେଇଯାଇଛେ ବି। ହେଥିର୍ ଲାଗି ଆର୍ ଟିକେ ଲେଟ୍ ହେଇଯିବା ଯେନ୍ତା କଲେ ବି। ରୁଦ୍ରାଭିଷେକ୍ ଫିର୍ ଜଲସେଇ ଦୁହିଟା। ଆର୍ ଇଟା ଦେଖୁନ୍, ଜଲେଶ୍ୱର୍ ବାବାକେ ପୁରା ପାଏନ୍ ହେନେ ନିକେ କେତେଟେ ଅଛେ। ଆର୍ କହେସନ୍ ଯେ ନିକେ ପାଏନ୍ ପରେ ଯେତେ ହନ୍ତା ବାଉଁଶ୍ ପତର୍ ଇଟା ହବଡ଼ାଲେ ବି ନି ହବଡ଼େଇ ହୁଏ, ହେତ୍କି ପାଏନ୍ ପରେ ଅଛେ ହେଟା। ଇଟା ଫିର୍ ମୋର୍ ବବାର୍ ଝି ଗୁଟେ ଅଞ୍ଜଲି ବଲସନ୍, ଇ ନିକେ ହେ ସାନ୍ଟିକାରେ ଏକା ଖଟୁଛେ ନ, ବେଲେ ସେ ବି ଯାଇଥିଲା ହେଟା। ଆରୁ ଇଟା ଦେଖୁନ୍, ପଣ୍ଡିତ୍ ମାନେ ଯଉଛନ୍ ଭିତର୍‌କେ କରବେ, ଭିତରେ ଫେର୍ ପୂଜା ପାଠ୍ ଅଛେ ତେଲ୍ ହେଟା। ଆର୍ ହେନେ କେତେଟେ ଗୁରସ୍ ଏହେଦେ ରୁକବେ। ଗୁରସ୍ ରୁକୁଥିଲେ ବି ହେନଟା ତ କାହିଁ ବି ନି ଯିବାର୍ ହେ ପାଏନ୍ ବୁଆ। ହେନ୍ତା ଏକା ଅଛେ ନ, ବାଟ୍ ବୁଟା ନାଇଁ ନ କେହେଲେ। ଆର୍ ହେଟା ଯେତେ ଗୁରସ୍ ରୁକଲେ ବି ଗନ୍ଧା ଗୁନ୍ଧି ନି କରେ କେହେଲେ, ହେନ୍ତା ଲାଗୁଛେ। ପାଞ୍ଚଟା ଇଟା କରିଛନ୍ ହେଟା, ଆର୍ ପାଞ୍ଚଟା ପଥର୍ ବାଗିର୍ ବି ହେଇଛେ, ହେ ଯେନ୍ ଲିଙ୍ଗ ବଲସନ୍ ହେଟା, ଆର୍ ପାଏନ୍ ଭିତରେ ଏକା ଅଛନ୍ ହେଟା, ଯେତେ ଯେତେ କରି ପାଏନ୍ ଇଟା କଲେ। व्याघ्रचर्मं ॐ जलेश्वराय ध्यानपुष्पं समर्पयामि, ध्यायामि, पूजयामि, स्थापयामि, नमस्कारं करोमि। ॐ सद्यो जातो। स्वयं शिवं विभूषणं सुरवरं सर्वाधिपं सर्वदा सर्व सर्वगतशिवं शशिनिभं श्रीशङ्करं पातु माम्। हर विश्वक्रीडाधार निराधार निराश्रयम्। पुष्पाञ्जलि तं शम्भो गुहानं जलेश्वराय, जलेश्वराय धरित, जलेश्वराय ध्यानपुष्पं समर्पयामि। हस्ते पुष्पपट्टं गृहीत्वा रां ह्रीं ह्रूं रामाय सुब्रह्माय पुरुषनाशाय नाथाय ब्रह्म पुरुष विद्या विद्या हार वेदं ब्रह्म कुल विद्रावय विद्रावय हारय हारय मम चन्द्रमाले तुर्त छेदय स्वाहा। रां ह्रीं ह्रूं रामाय सुब्रह्माय पुरुषनाशाय ब्रह्म कुल विद्रावय विद्रावय हारय हारय। छेदय स्वाहा। ॐ ब्रह्म हत्याकृतं पापमशेष ब्रह्मकपालं मार्जनं वन्दे ब्रह्महत्याक्षमते च। ॐ तत्पुरुषाय विद्महे महादेवाय धीमहि तन्नो रुद्रः प्रचोदयात्। धीमहि तन्नो रुद्रः प्रचोदयात्। धीमहि तन्नो रुद्रः प्रचोदयात्। धीमहि तन्नो रुद्रः प्रचोदयात्। ସେ କଂସର ହାତୀ ଆସିଥିଲା। କଂସ ହାତୀ। ଆସିଥିଲା। ସେଥିରେ ବସିଥିବା। ହାତୀ। ଇଟା ଫେର୍ ସବୁଆଡ଼େ ଟିକେ ସୁଟିଂ କରିଦେଇଛୁଁ, ଦେଖୁନ୍। ଏଟା ନିକେ ନୂଆ ନୂଆ ହେଇଛେ କେଁ ହେଲେ ହେ ମନ୍ଦିରଟେ, ହନୁମାନ ମନ୍ଦିର ବାଗିର୍ ଲାଗୁଛେ। ଆରୁ ଇଆଡ଼େ ବି ମଣ୍ଡପ ବି ନୂଆ କରି ହେଇଛେ ବୋଲେ ବଢ଼ିଆ ଲାଗଲା। ଇ ଜାଗା ପୁରା ଭଲ୍ ଲାଗୁଛେ, ବଢ଼ିଆ ଠାନେ ବି ଅଛେ, ଗାଁ ତରେ ତରେ ନ ଅଛେ ପୁରା। ଆର୍ କେତେ ସୁନ୍ଦର ହେଇଛେ ମନ୍ଦିର ପୁରା। ଇ ଜାଗାକେ ନିକେ ଗୁର୍ଦୁ ଲୋକ୍ ବି ଆଏସନ୍ ପୁରା। ଇଟା ଲିଙ୍ଗଫୁଟାଟା କିନି, ସେଥିର୍ ଲାଗି ପୁରା କେତେ କେତେ ଧୁରୁ ବି ଆଏସନ୍ ବାଗିର୍ ଲାଗୁଛେ। ଆରୁ ସଲେ ଜାଗା ଆମେ ନିକେ ଇନୁ ରୁଦ୍ରାଭିଷେକ ସରବା, ତାର୍ ପରେ ହେଟା ଖାଏମୁ ପିଇମୁ ଆର୍ ତାର୍ ପରେ ଯିମୁ। ଯେତେବେଲ୍ ହଉ, ଯେତେବେଲ୍ ବେଲେ ନିକେ ହେନ୍ତା ହେଇଯିବା, 5 ବାଜିଯିବା ବାଗିର୍ ଲାଗୁଛେ। ତାର୍ ପରେ ଇନେ ଦେଖୁନ୍, କେତେଟା ହେଟା ଷଣ୍ଢମାନେ ମାନସିକ୍ କରି କରି ଦେଇଛନ୍ ବାଗିର୍ ଲାଗୁଛେ। କେତେଟେ ହେଟା ଛୋଟ୍ ଛୋଟ୍ଟା ଅଛେ ସେଠାନେ। ଇଟା ବି ଗୁଟେ କେଁ ମନ୍ଦିର୍ ଯେ ନି ଜାନି, ବାକି ଟିକେ ସୁଟିଂ କରିଦେଇଛେଁ। ବନ୍ଦ ହେଇଥିଲା କିନି ଇଟା, ଏଟା ବନ୍ଦ ହେଇଥିଲା, ନି ବି ପଚରେଇ କେଁ ମନ୍ଦିର୍ ବୋଲି ଇଟା। ଆଉ ପାଖେ ଚୁଆଁଟେ ଅଛେ ହେଟା। ଏଟା ଦେଖୁନ୍, କେତେଟେ ହେଟା ମାନସିକ୍ କଲାଟା କେଁ ହେଲେ ହେ ଷଣ୍ଢମାନେ ବାହାରେ ହେଟା ଥୁଆ ହେଇଛେ ଇଟା। ଇଟା ଫିର୍ ଇଠାନେ ପୂଜା କରିଛନ୍, ତାର୍ ପରେ ହେଟା ଭିତରକେ ବି ଗଲେନ, ହେଟା ପାଠ କରୁଛନ୍। ଆର୍ କେନ୍ତା ସେ ଡିଜିଟାଲ୍ ଯୁଗ ହେଇଗଲାନ ଯେ ନିକେ ସେ ମୁରୁଜ ଯେନ୍ କାଟସନ୍ ନିକେ, ମୁଇଁ ତ ଇଟା ପୁରା ଫାର୍ଷ୍ଟ ଟାଇମ୍ ଦେଖଲି। ମୁରୁଜ କାଟଲା ଜାଗାରେ ସେ ବାଭନ୍ ମାନେ କାଁ କରିଛନ୍, ବ୍ୟାନର୍ ହେନ୍ତାଟା ମିଲୁଛେ କେଁ ହେଲେ, ସେନେ ବ୍ୟାନର୍ ଏକା ଦେଇ ଦେଇଛନ୍ ଆରୁ ପୂଜା କରୁଛନ୍ ବେଲେ କେନ୍ତା ଦେଖୁନ୍, ସିଷ୍ଟମ୍ କେନ୍ତା ହେଲାନ ଯେ। ମୁରୁଜ ନି କାଟି ଆର୍ ବ୍ୟାନର୍ ମାନକେ ଥୁଇ ଥୁଇ ଦେଇଛନ୍ ଆର୍ ପୂଜା କରାହେଇଛେ ହେଟା। ଇ ଜାଗା ପୁରା ମତେ ବଢ଼ିଆ ଲାଗଲା, କେତେ ପୁରା ଇ ପରିବେଶଟା ବି ବଢ଼ିଆ ଅଛେ ଆର୍ ମନ୍ଦିର୍ ବି ମତେ କେତେ ଭଲ୍ ଲାଗଲା ପୁରା। ପାଖେ ଥିଲେ ଆର୍ ଆଏତି ବି, ବାକି କେତେ ଦୁରିଆ ଆମର୍ ନୁ ଯେ ନି କହନ। ଇଟା ଫେର୍ ଖାଏବାର୍ ଲାଗି ଡାକଲେ ଆର୍ ପୂଜା ଅଛେ ତେନ୍ ଖାଏବାର୍କେ ଦେଇଦେଲେ ବଏଲେ ଇଟା ଫେର୍ ଖାଉଛୁଁ ଆମେ ସଭେ। ଠିକ୍ ଅଛେ, ଆଜିର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଇ ଭିଡିଓକେ ଇନେ ରଖୁଛେଁ ନ, ଭିଡିଓ ଗୁର୍ଦୁ ଲମ୍ବା ହେଇଯିବା ଆର୍ ଗୁଟେ ପାର୍ଟ ଦେଲେ। ଠିକ୍ ଅଛେ, ରହୁଛେଁ।